ଆଏଜ୍ କା କାଁ ହେଲା ଯେ ମତେ ହଠାତ୍ ଭୁବନେଶ୍ୱର ଯିବାକେ ପଡଲା, ଆସୁନ୍ ଇ ଭିଡିଓରେ ଜାନମା। ପହେଲା ତ ମୁଇଁ ଘରୁ ବାହାରି ପଡସି ରେଢ଼ାଖୋଲ ନାନୀ ଘରକେ। ଘରକେ ଯେନ୍ତା ପହଞ୍ଚିଲି, ମିକୁ ଭଞ୍ଜା ଗୁଟେ ବେଟ୍ ଟେ ଧରିଥିସନ୍ କ୍ରିକେଟ ଖେଲବାର୍ ଲାଗି। ଗକୁ ଭଞ୍ଜା ଯେ ମନ ତନ୍ ଧ୍ୟାନ ଦେଇକରି ପାଠ ପଢୁଥିସନ୍। ସାନ ଭଞ୍ଜାର କ୍ରିକେଟ ଖେଲବାରେ ବହୁତ ମନ ଥିସି ବଏଲେ ସେଥିର୍ ଲାଗି ଘର ଭିତରେ ବି ବେଟିଂ କରି ପକାସନ୍। ତାର୍ ପରେ ଆମେ ମାମୁ ଭଞ୍ଜା କ୍ରିକେଟ ଖେଲବାର୍ ଲାଗି ରେଡି ହେଇଯାଏସୁଁ। ପହେଲା ତ ସାନ ଭଞ୍ଜା ବେଟିଂ କରି ନେସନ୍ ଆର୍ ବଡ ଭଞ୍ଜା ଯେ ବୋଲିଂ କରି ନେସନ୍। ଟିକେ ସମିଆ ଗଲା ପରେ ବେଟିଂ କେ ନେଇକରି ଦୁହି ଭଞ୍ଜା ମାଡ ହେସନ୍। ତାର୍ ପରେ ମୁଇଁ ବି ଟିକେ ବୋଲିଂ କରି ନେସି। ଖେଲି ସାଇଲା ପରେ ମୁଇଁ ଖଟ ଉପରେ ଶୁଇ ନେସି ବଏଲେ ଭଞ୍ଜା ମୋର୍ ମୁଡକେ ଟିକେ ଥଣ୍ଡା କରି ନେସନ୍। ବଡ ଭଞ୍ଜା ଯେ କାଗଜରେ କାଣା ଗୁଟେ ବନେଇଥିସନ୍ ଯେ ଖାଲି ମଜା କରୁଥିସନ୍। ତାର୍ ପରେ ମୋର୍ ୟୁଟ୍ୟୁବ ଚ୍ୟାନେଲ କେ LCD ରେ ଲଗେଇକରି ମାନେ ମନ ତନ୍ ଧ୍ୟାନ ଦେଇକି ଦେଖୁଥିସନ୍। ତାର୍ ପରେ ମୁଇଁ ରେଢ଼ାଖୋଲ ରେଲୱେ ଷ୍ଟେସନ କେ ପହଞ୍ଚି ପଡସି। ଭୁବନେଶ୍ୱର କେ ମତେ ପହଞ୍ଚବାର୍ ଲାଗି ପାଖାପାଖି 5 ଘଣ୍ଟା ଲାଗି ଯାଇଥିଲା। ଭୁବନେଶ୍ୱର ଷ୍ଟେସନ ରେ ଯେନ୍ତା ପହଞ୍ଚି ଗଲି, ଲୋକ ମାନକୁ ଦେଖିକି ମୁଇଁ ତ ଆଶ୍ଚର୍ଯ୍ୟ ହେଇଯାଏସି। ଟ୍ରେନ ରେ ଯେତ୍କି ଲୋକ ବି ବସିଥିଲେ, ସବୁ ଯାକ ତ ଭୁବନେଶ୍ୱର ରେ ଉତରି ଦେଲେ। ଏହେଦେ ଭୁବନେଶ୍ୱର ରେଲୱେ ଷ୍ଟେସନ ର କାମ ଚାଲିଥିସି ବଏଲେ ଟିକେ ଅପରିଷ୍କାର ହେଇଥିସି। ଭୁବନେଶ୍ୱର ରେଲୱେ ଷ୍ଟେସନ ର ବାହାରକେ ଆସଲା ପରେ ତଲେ ଶୁଇଥିବାର ଲୋକ ମାନକୁ ଦେଖଲା ପରେ ମତେ ତ ବହୁତ ଖରାପ ଲାଗ୍ସି। କେନ୍ କେନ୍ ମାନେ ରେଲୱେ ଷ୍ଟେସନ ରେ ଏନ୍ତା ହିସାବେ ଶୁଇଛନ୍ କା, କମେଣ୍ଟ ବକ୍ସ ରେ ଓକେ ଲେଖିନେବେ। ଇ ଶୌଚାଳୟରେ ଲେଖା ହେଇଛେ, ଏକ ଗଲେ ମାହାଲିଆ, ପାଇଖାନା ଗଲେ 5 ଟଙ୍କା, ଝାଡାର ସାଙ୍ଗେ ଗାଧି ଯିବ ବଏଲେ 10 ଟଙ୍କା ଲେଖା ନିଆଯିବା ବୋଲି। ହେଲେ ଆପଣ ମାନେ ଏକ ଗଲେ ବି ଇ ପାଇଖାନାରେ 10 ଟଙ୍କା ଲେଖା ନିଆ ହଉଛି। ତାର ପରେ ମୁଇଁ ଓଲା ଅଟୋ ଗୁଟେ ବୁକ୍ କରିକରି ମୋର୍ ମିଟିଂ ହେବାର ଜାଗାକେ ପହଞ୍ଚି ପଡସି। ଫେର୍ ଆର୍ ଗୁଟେ ଭିଡିଓରେ ଭେଟ ପଡମା। ଜୟ ଜଗନ୍ନାଥ।